ଯେ ତମେ କାଁ ଅଛ ଗୋ ପିଲା ଇନ? ପୂଜାରୀ ଆଏ। କାଁ କରସ? ଘଣ୍ଟି ହଲାସି, ଘଣ୍ଟି। ଆର୍ କାଁ କରସ ଗୋ ମାମୁ? ହଲାସି, ପାଏନ୍ ଢଲାସି। ଆର୍ କାଁ କରସ ଗୋ ପିଲା? ଆର୍ କାଁ କରସ? ଆର୍ ସେଟା ପିଟସି। ଆର୍ କାଁ କରସ ଗୋ? ଆର୍ ସେ ଡବଲ ହିଟ୍ କରସି। ଆର୍ କାଁ କରସ ଗୋ ମାମୁ? ତାର ସେକେଣ୍ଡଟା। କାଁ କରସ କୁହ ତ ଗୋ ପିଲା? ମା, ସେଟା କରସି ଗୋ ମୁଇଁ, ସେଟା। ମା, ସେଟା ବୋଲେ କେନ୍ତା ଗୋ? ମାନେ ପ୍ରସାଦ ବାଣ୍ଟସି, ପ୍ରସାଦ। ଆର୍ କାଁ କରସ? ଆର୍ କିଛି ନାଇଁ। ଆ? ସତେ କେଁ? ମାମୁ ଗୋ। ଆର୍ କାଁ କରସ ଗୋ ପିଲା? ଆ? ଆର୍ କାଁ କରସି ଯେ ମୋର୍ ସବ୍ ନାଇଁ ପଡ଼ବା। ପାଏନ୍ ରୁକି ଯା, ତୁମର ନାଁ କାଁ କହବ ବୋଲେ ପାଏନ୍ ରୁକି ଦେବି। ସତେ କେଁ? ମାମୁ ଗୋ, ପାଏନ୍ ରୁକି ଦେବ ଗୋ ପିଲା, ଆମର୍ ନାଁରେ ଟିକେ। ସତେ ଗୋ, ମାମୁ ଗୋ, ତାହେଲେ କହି ଦଉଛେଁ ଗୋ ପିଲା, ମୋର୍ ନାଁ ପାଏନ୍ ଟିକେ ଟିକେ ରୁକି ଦେବ ଗୋ ମୋରେ ଗେହ୍ଲା। ସତେ ଗୋ, ତାହେଲେ ଗୋ ମାମୁ, କହି ଦଉଛେଁ ଗୋ ପିଲା ମୋର୍ ନାଁ। ରୁଡ଼େ ରୁଡ଼େ ଗଲା ଗୋ ମାମୁ ଗାଡ଼ି ମଟର, ରଜା ଗୋ ଗାଡ଼ି ମଟର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁ ଗୋ, ଇ ଗାଁ ଲୁକେ ଅଡ଼ା ଛିଡ଼େଇ ଦେବେ, ନାଇଁ ସୋର୍ ପାଇବାର୍ କେ ନାଇଁ ହେଲା କଥାବାର୍ତ୍ତା ଯେନ୍ କହୁଛ। ସତେ କେଁ? ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁ ଗୋ, ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁ ଗୋ, ମୋର୍ ଗାଁ ବାଗଡ଼ିଆ ଗୋ ପିଲା। ବାଗଡ଼ିଆ? ହେ, ହେ। ତୁମର ନାଁ? ମୋର୍ ନାଁ ହଉଛେ ଗୁପ୍ତେଶ୍ୱର, କହି ଦଉଛେଁ ଗୋ ମାମୁ, ମନ ଦେଇକରି ଶୁଣୁଥ। କହିଦେ। ନାମ ମୋର ଗୁପ୍ତେଶ୍ୱର, ବାଗଡ଼ିଆ ଘର, ରଜା ଗୋ ବାଗଡ଼ିଆ ଘର। ଖୁଲା ଖୁଲି କହି ଦେଉଛେଁ ନାଁଟା ମୋର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମାମୁ ଗୋ, ଜିଲ୍ଲା ମୋର ଅଟେ ଗୋ ମାମୁ ବୌଦ୍ଧ ସହର, ରଜା ଗୋ ବୌଦ୍ଧ ସହର। ମାତା ପିତାଙ୍କର ମୁହିଁ ଗୋଲାର ହାର। କାଁ ହେଲା ଗୋ? ମା, କାଁ ହେଲା ତୁମେ ଏନ୍ତା ହଉଛ ଗୋ? ହଏ ଗୋ ମାମୁ, ମୋର୍ ମା ବାପାର୍ ମୁଇଁ ଗୋଲାର ହାର ହେଇଛେଁ ଗୋ ପିଲା। ହଏ, ହଏ। ଜିଲ୍ଲା ମୋର ଅଟେ ଗୋ ମାମୁ ବୌଦ୍ଧ ସହର, ରଜା ଗୋ ବୌଦ୍ଧ ସହର। ମାତା ପିତାଙ୍କର ମୁହିଁ ଗଲାର ହାର, ରୁଡ଼େ ରୁଡ଼େ ଗଲା ଗୋ ମାମୁ ଗାଡ଼ି ମଟର, ଖୁଲା ଖୁଲି କହି ଦେଉଛେଁ ନାଁଟା ମୋର। ମୋର୍ ନାଁ ହେଲା କି ନାଇଁ ଗୋ ପିଲା? ମାମୁଁ ଗୋ, ତୁମର ସାନ୍ଟା ଗୁନ୍ଦଲେ କରି ଫେପଲେ କରି ଥିସନ୍ ଗୋ, ତୁମର ଏନ୍ତା ନାଇଁ ହେସିନ। ସତେ କେଁ? ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ରେ ପିଲା? ମୋର୍ ନାଁ ହଉଛେ ଗୁପ୍ତେଶ୍ୱର, ମୋର୍ ଗାଁ ହେଲା ବାଗଡିଆ, ଥାନା ହେଲା ମୋର୍ ମନମୁଣ୍ଡା, ଜିଲ୍ଲା ହେଲା ମୋର୍ ବୌଦ୍ଧ, ବ୍ଲକ ହେଲା ମୋର୍ ମରସୁଣ୍ଢି, ପଞ୍ଚାୟତ ହେଲା ମୋର୍ କସୁରବନ୍ଧ ଗୋ ମାମୁଁ। ହେ, ହେ। ହେ, ହେ। ଆର୍ କେନ୍ଟା ସେ ଗୋ ମାମୁଁ? ମାମୁଁ ଗୋ, ଆଧାରଟା ଦେମି। କହିଦେମି ଗୋ ଗୁଟେ କଥା, ଇ ଅନ୍ଧାର ରାତି ଲାଗି ମୋର୍ ନାଁ କହେବା ଲାଗି ମତେ ଡର ଲାଗ୍ସି ଗୋ ମାମୁଁ। ସତେ ଗୋ ମାମୁଁ, ମା, ଇ ଯେ ନାଇଁ ଦେଖୁଛ କାଁ, ଇ ମୁଡ଼ସା ସେ ମୁଡ଼ସା ଯେନ୍ ବସିଛନ୍, ଇ ତାକର୍ ଲାଗି ନୁ ମତେ ଜହ ଡର ଲାଗ୍ସି। ଆ? ମାମୁଁ ଗୋ, ମତେ ଡର ଲାଗ୍ସି ଗୋ ପିଲା। ଅନ୍ଧାର ରାତେ ଦୁଲୁକେ ଛାତି, ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର, ଲାଗୁଛେ ଗୋ ମତେ ଡର ଡର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଅନ୍ଧାର ରାତିରେ ମା ଦୁଲୁକେ ଛାତି। ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ଲାଗୁଛେ ଗୋ ମତେ ଡର ଡର। ଆଗୋ ମାମୁଁ, ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଆଗୋ, ଆମର୍ ହିରୋକେ ଧରି କରି ଆସିଛେଁ, ତୁମେ ନାଇଁ ଜାନବାର୍ ତାଲି। ହେଁ। ଝିଲିମିଲି ପରଦା ଶାଢ଼ୀ ମୋର ଝାଲେ ଝାଲେ ଭିଜି ଗଲାନ। କେନେ ଅଛ ରସିଆ ପିଲା, ତୁମର ରୁମାଲରେ ଘାଏ ପୁଛି ଦିଅ ନା। ଝିଲିମିଲି ପରଦା ଶାଢ଼ୀ ମୋର ଝାଲେ ଝାଲେ ଭିଜି ଗଲାନ। କେନେ ଅଛ ରସିଆ ପିଲା, ତୁମର ରୁମାଲରେ ଘାଏ ପୁଛି ଦିଅ ନା। କେ ବୋଲୁଛେ ଗୁଲାପୀ ଗାଲି। ଆଗୋ, ହେ ଦେଖ ତ, ହେ ପିଲା ଜୁଗି କରି ରହିଛେ। 5 ବରଷ ହେଲା ଆଜିକା ଭେଟ ପଡ଼ିଛେ। ହଁ, ହଁ, କେ ବୋଲୁଛେ ଗୁଲାପୀ ଗାଲି, କେ ବୋଲୁଛେ ରସର ମଲି, ସଜ ଫୁଟା ମୁଇଁ ଗୁହା ମନ୍ଦାର। ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ଗୋ ଅଠି ପହର। ଇ ଗାଁର ପିଲାମାନେ ଜୁଗିଥିସନ୍। ବାଟେ ଗୋ ଠିପହର। ହଁ, ହଁ। ମା, କେଁ ତୁମର ଉତ୍ତମ? ମନେ କରୁଥିବ କେତେ? ଆଗୋ, ହେ ଉତ୍ତମ ଝୁରି ଝୁରି ମରୁଥିବା ସବୁ ଦିନ ଲାଗି କହିଦେଉଛେଁ ତତେ। କେନ୍ତା କାଁ? ହେଁ? ହେ ଗୋ, ତମର୍ ନିକେ ଗଲେ କାଁ ଲାଭ ହେବା? କିଛି ନି। ଗାଁର୍ ଶୁଆ ଖାଇ ଦଉଛୁ ପେଟେ ଆର୍ ତୁମ ପରି ଶୁଉଛୁ। ତନି ପୁରା ତିନ୍ ତିନ୍ଟା, ତିନ୍ ତିନ୍ଟା, ତିନ୍ ତିନ୍ଟା। ମନି ପୁରା ଚାର୍ ଚାର୍ଟା, ଚାର୍ ଚାର୍ଟା। କିଏ କହେବା ଗୋ? କିଏ କହେବା? ମା, କହୁ ତ ତୁମର ବଡ଼ଟା କେନ୍ତା କହିଛି ଯେ ମୁଇଁ ଶୁଣୁଥିସି। ଆଗୋ, ତମରଟା ତ କାଣା କାଣା କହୁଛେ, ମୋର୍ କାନ୍‌କେ ବିଲକୁଲ ଶୁଭୁ ନାଇଁ ଗୋ। ମା, ଢଙ୍ଗ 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 କାଣା ଯେ ଢା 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 କରୁଛେ। ମାମୁଁ ଗୋ, ମୋର୍ ନାଁ ହେଲା କି ନାଇଁ ଗୋ ପିଲା? ଆ? ମାମୁଁ ଗୋ, ଆଗୋ ପିଲା, ତମେ କଲେ କଲେ ଆସ ଗୋ। ହଏ, ହଏ। ମାମୁଁ ଗୋ, ଆଗୋ ପିଲା, ଗୁଟେ କଥା ମତେ କେନ୍ତା ମୋର୍ ନାଁ ପଚରାଲ, ମୁଇଁ ବି ତମକୁ ଗୁଟେ କଥାଟେ ପଚରାମି ବୋଲୁଛେଁ ଗୋ। ତମକେ ଗୁଟେ କଥାଟେ ପଚରାମି ବୋଲୁଛେଁ। ମତେ ପଚରାବୁ? ହଏ, ହଏ। ଏ ମା, ମତେ କାଣା ପଚରାବ ପୁତା? ମାମୁଁ ଗୋ। ମା, ଇ 12 ମାସି ତମର ଦିହି ନସୁଛେ ଗୋ ଅଣ୍ଟା କୁହୁଲିଆ। ମୁଇଁ ଯେବେ ଆସଲେ କରି ତାକର ଦିହି ନସୁଛେ, କେନ୍ ଦିନ ହାତ ଫାଟୁଛେ, କେନ୍ ଦିନ ଗୁଡ଼ ଫାଟୁଛେ। ମାମୁଁ ଗୋ। ବଡ଼ ହେଇଗଲା ନ। ଆଗୋ ମାମୁଁ, ଯେ ତମେ 3 ନମ୍ବର ଭ୍ୟାକସିନ ନେଲେ ଯେ ତମେ ଅଏନ ହେବ ଗୋ, ହେଥିର୍ ଲାଗି ତମର ଅଣ୍ଟା କୁହୁଲିଆ ନେଇ ଛାଡ଼ବାର କେନ? ଏ ମା, 2 ନମ୍ବର ଅଛେ ତାଲି। ସତେ ଗୋ, ହେ ଭ୍ୟାକସିନ ନେଲେ ଯେ ଛାଡ଼ବା, ନା ହେଲେ ନେଇ ଛାଡ଼େ ନ। ଏ, ଆଗୋ ଶୁନ ତ। କୁହ ତ ଗୋ। ତମକେ ସେ ଆମର ସୁର ବାବୁ ଡାକୁଥିଲେ ଗୋ। ମା, କେନ୍ ବାବୁ ଡାକୁଥିଲେ ଗୋ? ହେ ସୁର ବାବା କେ। ଆହା। ସେ ମିଲୁ, ମିଲୁ। ମା, ଇ 4:30 ବଜେ କାଁ କାମ ଥିସି ଯେ ଡାକସି? ଏ ଭାଇଟା ତ ଟାଇମ ହେ। ସତେ କେ? ହଁ ଗୋ। ମାମୁଁ ଗୋ, ତାହେଲେ ଯିମା ନ ପିଲା ଘରକେ। ଚାଲ, ଚାଲ। ଆ? ଧାନ ଘର ଦୁସରା, ଟାଇମ ହେଲା ଦୁସରା। ମା। ଯେତେବେଲେ ଇ ଗାଁ କେ ଆଇଛେ, ଇ ଗାଁରେ ମୁଇଁ ପ୍ରୋଗ୍ରାମ କରିଥିଲି ଗୋ ମାମୁଁ, ଆର୍ ଇ ଗାଁର ପାର୍ଟିରେ ଏକା ମୁଇଁ ଥିଲି। ତୋର ତ ରେକର୍ଡ ଆଗୋ। ମାମୁଁ ଗୋ। ତୋର ଜାନା ଗୋ ତ ୱା ୱା। ଆଗୋ ମାମୁଁ, ତାହେଲେ ଯାଅ ପିଲା ନିକେ ଯିମା, ପିଲା ଆସଲେ ଯାଇକରି କଥାବାର୍ତ୍ତା। ଏ ରହ ତ। କୁହ ତ। ତୋତେ ଆଜକା କେତଟା ବିହା ହେଇଛନ୍ କହ ତ? ମାମୁଁ ଗୋ, ତୁମେ ନୁହେଁ ଜାନ ତାଲି ନମ୍ବର ଲାଗିଥିସି ଗୋ ପିଲା। ଇ ଦୁଇ ତିନ୍ ନମ୍ବର ଲାଗିଥିସି, ବାଣି କଲେ ବି ନମ୍ବର ଲାଗିଥିସି। ଏ, ମୁଇଁ ଟିକେ ନମ୍ବର ଲଗାମି ଯା ବୋଲୁଛେ। ମାମୁଁ ଗୋ, ତୁମର ନମ୍ବର ନାଇଁ ଲାଗେ ଗୋ ପିଲା। ମୋରଟା ନାଇଁ ଲାଗଲେ, ହେ ପଦ୍ମାଳୟ ଆମର ପ୍ରକାଶ ଭାଇ ଯା, ସେ ଭାଇ ଯା ଆମର ଟିକେ ଲଗାଇ। ହେତା ଗୋଟା ଆଗରୁ ଲାଗି କରି ଅଛେ ଗୋ ମାମୁଁ। ଓ ମାଇ ଗଡ, କେନ୍ତା ବାଜବା? ମାମୁଁ ଗୋ, ମା ମହେଶ୍ୱରୀ ଦୁର୍ଗା ଦେବୀରେ ଲାଗି କରି ଅଛେ ତାଙ୍କରଟା। ଆଗରୁ ବଲ। ଆଗରୁ ଆମରଟା ସରି ଯାଇଛେ। ଭିତରେ ଭିତରେ ଆଡଜଷ୍ଟ କରିଦେଇଛୁ। ହେ ଗୋ ମାମୁଁ। ଏ ମା, ଆଗକେ ବଢ ପୁତା। ତାହେଲେ ଯିମା ନ। ଇମା ଦୂତୀ ଶୋଇଥିଲା ନିଜ ଗୃହରେ, ଶ୍ରୀକୃଷ୍ଣଙ୍କ ଡାକ ଶୁଭେ କର୍ଣ୍ଣରେ। ଇମା ଦୂତୀ ଶୋଇଥିଲା ନିଜ ଗୃହରେ, ଶ୍ରୀକୃଷ୍ଣଙ୍କ ଡାକ ଶୁଭେ କର୍ଣ୍ଣରେ। ପୂର୍ବେ ମତେ କହିଥିଲେ ବିଧାତା, ପୂର୍ବେ ମତେ କହିଥିଲେ ବିଧାତା। ପାଶେ ପ୍ରବେଶ ହୋଇଣ ଦୂତୀ ସହି, ଦୂତୀ ସହି। ହରଷ ନନ୍ଦ କୁମର। ଦେଖି ହରଷ ନନ୍ଦ କୁମର ଦୂତିକା। ମାମୁଁ ଗୋ, ଇ ପିଲା ମତେ ଡାକୁଥିଲେ କେଁ ଗୋ? ମା, ତୁମେ କାଣା ଡାକୁଛ ଗୋ ପିଲା? ହଏ, ହଏ। କେତେ ପଟ ରଖିଛ ଗୋ? କେତେ ପଟ ରଖିଛ? ଏ ମା, ପଟେ ଅଛେ ପୁତା। ମାଇ ପଟେ ରଖିଛେ। ସତେ କେଁ? ମା, ସତେ। ତୋର ମୁଡ ଖାଇବୁ, ପଟ ହି ମରବୁ, ତୋର ମଲା ମୁହଁ ଦେଖବୁ। ମାମୁଁ ଗୋ, ମୁଇଁ ଯଦି ମରିଯିମି, ମାନେ କେନ୍ତା କରବ ଗୋ? ହେନ୍ତା। ତୋଟା ଫେନ୍ ଦେଖବୁ ବୋଲଛେ ବେ। ସତେ କେଁ? ନାଇଁ ସୁର ପାଇବା କେ। ମାମୁଁ ଗୋ, କିମ୍ପାଇଁ ଡାକିଲ ମତେ ଗୋ? ଏ କାହ୍ନୁ ମନୀଷା ରାତ୍ରେ ଗୋ, କାହ୍ନୁ ମନୀଷା ରାତ୍ରେ। ଆଗୋ କାଇଁ ଅଭାବ ହେଲା ତୋର? କହ ଗୋ ମୁରଲୀଧର ଗୋ, କହ ଗୋ ଶ୍ୟାମ ନାଗର। ଆଗୋ ଛାତି ମୋର ଧକ୍ ଧକ୍ ହୁଏ ଗୋ। ଆଗୋ ଛାତି ମୋର ଧକ୍ ଧକ୍ ହୁଏ ଗୋ। କହ ମତେ ଗୋ ସୁନା, କହ ମତେ ଗୋ ରଜା, କହ ମତେ। ଆଗୋ ଯଶୋଦା ମାତା ତୋହର ମାରିଲେ କି ଦାମୋଦର ଗୋ, କହ ଗୋ କାହ୍ନୁ ଶ୍ରୀଧର। ଆଗୋ ଗୋପୀମାନେ ମାରିଲେ କି ତୋତେ ଗୋ? ଆଗୋ ଗୋପୀମାନେ ମାରିଲେ କି ତୋତେ ଗୋ? କହ ମତେ ଗୋ ସୁନା, କହ ମତେ ଗୋ ରଜା, କହ ମତେ। ବାବୁ ଗୋ, ଆଗୋ ହଜିଥିଲେ ଆଣିଦେବି। ସୁନାର ଭାଙ୍ଗିଥିଲେ ଗଢ଼ି ଦେବି ଗୋ କାହ୍ନୁ, ଭାଙ୍ଗିଥିଲେ ଗଢ଼ି ଦେବି। କୁହ ତ ଗୋ। ପିଲାଟା ହଜି ଯାଇଛେ। ହେ, ହେ। ଆର୍ ମୋରଟା ଭାଙ୍ଗି ଯାଇଛେ ରେ ମା। ମା, ତୁମରଟା କେଣା ଭାଙ୍ଗଲା ଗୋ? ଏ ମା, ଶୁନ ତ ପୁତା। ହଁ, ହଁ। ଇ ମୋର ଢୋଲ ଖାଡ଼ିଟା ଭାଙ୍ଗି ଯାଇଛେ। କେ, ତୁମର କାଣା ଅସୁବିଧା ହେଲା ଯେ ଭାଙ୍ଗିଗଲା କୁହ ତ? ମା, ଇ ପିଲାର ଭାଲ କାଣା ହେଇଥିବା ଯେ ତୁମର କାଣା ଅସୁବିଧା ହେଲା? ଇଟାକ ଟିକେ ଫୁଟାଉଥିଲି ତ। ଇଟାକ ଟିକେ ଫୁଟାଉଥିଲି ବେଲେ ଟିକେ ସାଇଜ୍ କରୁଥିଲି। ହଏ, ହଏ। ଏକା ପଲକେ ପୁରା ଭାଙ୍ଗି ଯାଇଛେ। ହଁ, ହଁ। ଆର୍ ବାବୁଟା ହଜି ଯାଇଛେ ରେ ମା। ସତେ କେଁ? ହଁ ଗୋ। ଆଗୋ ହଜିଥିଲେ ଆଣିଦେବି। ସୁନାରେ ଭାଙ୍ଗିଥିଲେ ଗଢ଼ି ଦେବି ଗୋ କାହ୍ନୁ, ଭାଙ୍ଗିଥିଲେ ଗଢ଼ି ଦେବି। ସତେ ରାଜେନ୍ଦ୍ର ଲେଖିଛେ ଗୀତ ହାଲି ଗୋ। ସତେ ଲାଣି ମୁଡ଼ିଆ ଲେଖିଛେ ଗୀତ ହାଲି ଗୋ। ବନମାଳୀ ମରଗଲା ମଝି ଚୁଲି ଗୋ ବାବୁ କହ ଖୁଲି। ଦୂତିକା ବୋଲନ୍ତି ନନ୍ଦ କୁମର, କି କାର୍ଯ୍ୟେ ଡାକ କିମ୍ପା ଚକ୍ରଧର। ଆଗୋ ଦୂତିକା ବୋଲନ୍ତି ନନ୍ଦ କୁମର, କି କାର୍ଯ୍ୟେ ଡାକ କିମ୍ପା ଚକ୍ରଧର। ସହଜେ ବିବାହ ନାରୀ ମୁଁ ଜାଣ, ସହଜେ ବିବାହ ନାରୀ ମୁଁ ଜାଣ। ଫେରି କହ ମତେ ସେବଗଣ, ତପସକୁ ଯିବି ମୁଇଁ। ଦୂତୀ ଗୋ। ହୁଏ, ହୁଏ। ତୁମି ବଡ଼ା ଦୁଃଖ ପଡ଼ିଛ ଗୋ ଦୂତୀ। ମା, କାଏଁ ଦୁଃଖ ପଡ଼ିଛ ଗୋ ପିଲା? ମାମୁଁ ଗୋ, ଗୁଟେ କଥା ଗୋ, ଛେଲ୍ ମାଇ କେନ ଦୁଃଖ ପାଏସି, ମୁନୁଷ ପିଲାମାନେ କାଏଁ ଦୁଃଖ ପାଉଛନ୍ ଗୋ? ପିଲାଟା ଟିକେ ଦୁଃଖ ହଉଛେ ଆଜକା। ସତେ କେଁ? ହଏ, ଜଣା ପଡୁଛେ ଗୋ, ପିଲା ବି ଦୁଃଖ ପାଉଛେ ଏବେ। ପୁରା ଦୁଃଖ ଦୁଃଖ କରୁଛେ। ସତେ କେଁ? ଯାଦୁ ମଲମ ଟେ ଲଗେଇଥିବୁ ଆଜକା। ସତେ ଗୋ। ଆଗୋ ମାମୁଁ, ତମେ ଲଗେଇଦେବ ବୋଲେ ଠିକ୍ ହେବା ଗୋ, ଚକଡ଼ା ଧରିଛେ। ତମେ ହେ ଯାଦୁ ମଲମ ଟିକେ ଲଗେଇଦେବ ବୋଲେ ତମକେ ଡାକିଛୁ। ସତେ କେଁ? ହଁ, ହଁ। ବାବୁ ଗୋ, କାଁ ହେଇଛେ ଗୋ ମୋର ସୁନା? କହେଲେ ସିନା ଜାନବ ଗୋ ଦୂତୀ। କୁହ, କୁହ। ତାହେଲେ କହୁଛେଁ ଶୁନ। କୁହ ଗୋ। ହଁ। କହିଦେମା। ହଁ। ହେ ଶୁନ ଶୁନ ଦୂତିକା, ହେ ମୋର ମନର କଥା, ମନର କଥା ଗୋ। ଶୁନ ଶୁନ ଦୂତିକା, ଦେଖିଦେଲି ଗୋ ମୁଇଁ ସୁନ୍ଦରୀ ଗୁଟେକେ, ଦେଖିଦେଲି ଗୋ ମୁଇଁ ସୁନ୍ଦରୀ ଗୁଟେକେ। ଆଜି ଲାଗୁଛେ ଗୋ ମତେ ପୁରା କଥା। ଶୁନ ଦୂତିକା, ମନର କଥା, ମନର କଥା ଗୋ। ଶୁନ ଶୁନ ଦୂତିକା। ଯେ ଦୂତୀ ଗୋ। ଏ ଚକା ମୁହେଁ ସିନ୍ଦୁର ଟିକା, ମୁହୁକେ ତାର ସଜି ଯାଉଥାଏ, ମୁହୁକେ ତାର ସଜି ଯାଉଥାଏ। ମାମୁଁ, ମା, ଇ ପିଲା କେନେ ଦେଖଲା ଗୋ? କେନେ ଦେଖଲା? ହେ, ହେ। କେନେ ଗୋ? ହେ ଚକା ମୁହେଁ ସିନ୍ଦୁର ଟିକା, ମୁହୁକେ ତାର ସଜି ଯାଉଥାଏ, ମୁହୁକେ ତାର ସଜି ଯାଉଥାଏ। ଆଖି ନେ କଜଳ ତାର କୁଚି କୁଚି ବାଳ, ଆଖି ନେ କଜଳ ତାର କୁଚି କୁଚି ବାଳ। ସତେ କେଁ ଗୋ? ଦୂତୀ ଗୋ, ସେ କେତେ ସୁନ୍ଦର ନାଇଁ ଦିଶୁଥାଏ। ହେ, ହେ। ତାର ଗାଲ ରାଶି ଚିହ୍ନଟା ହେନ୍ତା ଲାଗୁଥାଏ ଗୋ ଦୂତୀ। ସତେ କେଁ? ହଁ। ଗାଲ ରାଶି ଚିହ୍ନ କଥା କଥା। ତାର ଗାଲ ରାଶି ଚିହ୍ନ କଥା କଥା। ଶୁନ ଶୁନ ଦୂତିକା। ମୋର ମନର କଥା, ମୋର ମନର କଥା ଗୋ। ଶୁନ ଶୁନ ଦୂତିକା। ଯେ ଦୂତୀ ଗୋ। କାଁ ହେଇଥିଲା ଜାନିଛ? କାଁ ହେଇଛେ ଗୋ ପିଲା? ଗେଲେ ଗେଲେ କହେ ସେ କଥା, କଥା ନୁ ତାର ମହୁ ଝରୁତା ଗୋ, କଥା ନୁ ତାର ମହୁ ଝରୁତା। ମାମୁଁ, ପିଲା କାଁ ବୋଲୁଛେ ଶୁନୁଛ? ହେନ୍ତା ମହୁ ଝରଲେ ମୁଇଁ ପୁରା ଏକବାର ଚାଟି ଦେଇଥିବ ମା ହାତ ସେ। ଦେଖ ତ କେନ୍ତା କଥା କହୁଛନ୍ ଯେ। ଏ ବା। ହଁ। ଯଦି ମହୁ ଝରୁଥା ବୋଲେ ତୁଇ ଚାଟୁଥିବୁ ହେନ୍ତା ହେଲେ। ଯେ ସଖା, ହେନ୍ତା ନୁହେଁ ସେ। ଆର୍ କେନ୍ତା ସେ? ମହୁ ଯେନ୍ତା ସ୍ୱାଦ ଲାଗ୍ସି, ତ ସେ ମୋର୍ ଧନ ଯେନ୍ ଜାଗାରେ ବସିଥିବା, ତାର୍ କଥା ପଦେ ଶୁନଲେ ମତେ ସେ ମହୁ ଖାଇଲା ମିତାନ୍ ଲାଗ୍ସି। ମୁଇଁ ଟିକେ ଅଲଗା ଭାବି। ହଁ? ହେ ଗେଲେ ଗେଲେ କହେ ସେ କଥା, କଥା ନୁ ତାର ମହୁ ଝରୁଥା, କଥା ନୁ ତାର ମହୁ ଝରୁଥା। ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି, ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି। ଏ ଦୂତୀ ଗୋ, ଯଦି ମୋର୍ ନାଇଁ ହେବା, ଆର୍ କାହାର ଯଦି ହେଇଯିବା, ସଂସାରେ ନାଇଁ ରହେବ ଦୂତୀ। ସତେ ଗୋ? ହଏ ଗୋ। ହଁ, ହଁ। ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି, ଦେବୀ କି ମାନବୀ ମୁଇଁ ନାଇଁ ପାରୁଛେଁ ଭାବି। ଧନ ମୋର୍ କାହା କପାଲେ ସେ ହେଇଛେ ଲେଖା ଗୋ। ଶୁଣ, ଶୁଣ ଦୂତିକା। ହେ ମୋର୍ ମନର କଥା, ମୋର୍ ମନର କଥା ଗୋ। ଶୁଣ, ଶୁଣ ଦୂତିକା। ଏ ଦୂତୀ ଗୋ, ସେ ଧନ ତୁମେ ମୋର୍ ଯେନ୍ତା କରି ଆନଦେବାକେ ପଡ଼ବା। ମାମୁଁ ଗୋ, ଗୁଟେ କଥା ଗୋ ପିଲା, ଯଦି ଗୁଟେ ବିବାହିତା ସ୍ତ୍ରୀ ନିକେ ପିଲା ପଠଉଛେ, କେ ରାଧା ପରେ, ସେ ତ ଗୁଟେ ବିବାହିତା ସ୍ତ୍ରୀ ଏ, ତାର୍ ଶାଶୁ ନଣନ୍ଦର ଘର୍, ମୁଇଁ ଗଲେ ମତେ କାଁ ବୋଲିକରି କହେବେ ଗୋ, ମତେ ଅଏନ୍ ବୋଲବେ କାଁ? ଗୁଟେ ଅବିବାହିତା ସ୍ତ୍ରୀ ଗୁଟେକେ କହିଥିଲେ କାଣା ମୁଇଁ ଯାଇଥିତି ଆର୍ ଠିକ୍ କରିଦେଇଥିତି ଗୋ, ସେଟା ଗୁଟେ ବିବାହିତା ସ୍ତ୍ରୀ ଏ, ତାର୍ ବି ତ ଗୁଟେ ସଂସାର ଅଛେ ଗୋ ମାମୁଁ। ଏ ବାବୁ, ହେତି ଟେନସନ୍ ନାଇଁ ନ ବୋଲତେ କାଁ ସେ? ହେନ୍ତା କାଁ ହେଲେ? ଟେନସନ୍ ନାଇଁ। ମାମୁଁ ଗୋ, ଯଦି ଯିମି, ଗୁଟେ କଥାଟେ ପଚରାମି, ସେ କଥା ଯଦି କହିପାରବେ, ଯିମି ଆର୍ ଆନିଦେମି। ଏ ବା। ହଁ। କଥାଟେ ପଚରାମି ବୋଲୁଛେ ଦୂତୀ ଗୋ। ପଚରାବେ ତ? ତାହେଲେ ଠିକ୍ ଅଛେ ବାବୁ, କହିଦେମା। ପଚର, ପଚର। ସତେ କାଁ? ମାମୁଁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ, ମୋର ଦେବକୀ ନନ୍ଦନ। ପ୍ରଶ୍ନକୁ ଉତ୍ତର ମୋର ଆର୍ ଦିଅ ଭଗବାନ। ଆଗ ଶୁଣ ଶୁଣ କଲା କାହ୍ନୁ, ମୋର ଦେବକୀ ନନ୍ଦନ। ଆର୍ ପ୍ରଶ୍ନକୁ ଉତ୍ତର ମୋର ଆର୍ ଦିଅ ଭଗବାନ। ମାମୁଁ ଗୋ, ଆଗୋ ମାମୁଁ, ଇମାନେ କାଁ କରିଥିଲେ ଜାନିଛ? ତାଙ୍କର ଚାରଟା ହାତକେ ଚାରଟା ଅୟୁଧ ଧରିଥିଲେ, ଶଙ୍ଖ, ଚକ୍ର, ଗଦା, ପଦ୍ମ। ଆଁ? ସେଟା ପଚରାମା ପିଲାକେ। ହେ, ହେ। ମାମୁଁ ଗୋ, ଆଗୋ ମାମୁଁ, କାଁ ହେଇଛେ ଟିକେ ଶୁନି ଯ ଗୋ ପିଲା। ପାର୍ବତୀଙ୍କୁ ପଞ୍ଚାନନ କହୁଥିଲେ ବ୍ରହ୍ମଜ୍ଞାନ। ଅର୍ଦ୍ଧେ ଶୁଣିଲେ ପାର୍ବତୀ ଆର୍ ଶୁକ ପକ୍ଷୀ ଉଠେ ଚେତି। ନିଜେ ଭଗବାନ କୃଷ୍ଣ ରୂପରେ ଅବତୀର୍ଣ୍ଣ ହେଇଛନ୍। ମୁଇଁ କିଛିଟା ପଚରାମି, ସେ କଥା ଶୁନଲେ ମୋର୍ କର୍ଣ୍ଣ ପବିତ୍ର ହେବା, ଆର୍ ମୋର୍ ପିଣ୍ଡ ମୁକ୍ତି ହେମି ଗୋ ମାମୁଁ। ହେଥିର୍ ଲାଗି ପିଲାକେ ପଚରଉଛେଁ। ଆଗୋ ଶଙ୍ଖ ନାମ ପଞ୍ଚଜନ୍ୟ ଚକ୍ର ସୁଦର୍ଶନ। ଚକ୍ର ନାମ ସୁଦର୍ଶନ, ଶଙ୍ଖ ପଞ୍ଚଜନ୍ୟ। ଆର୍ ବୁଝାଇଣ କହିଦେବ ଆଗୋ ବାପ ଧନ। ଆର୍ କେତେ ଅଛି। ଚକ୍ର ନାମ ସୁଦର୍ଶନ ଗେହ୍ଲା ଗୋ କେତେ ଅଛି। ଚକ୍ର ନାମ ସୁଦର୍ଶନ ସୁନା ଗୋ କେତେ ଦାଢ଼ ଅଛି। ମାମୁଁ ଗୋ, ଆଗୋ ଚକ୍ର ନାମ ସୁଦର୍ଶନ, ଆର୍ କେତେ ଦାଢ଼ ଅଛି। ଆର୍ ବୁଝାଇଣ କହିଦେବ ଆଗୋ ନନ୍ଦ ବଛି। ଆର୍ କେଉଁ ପୁରାଣେ ପ୍ରମାଣ ମତେ କହିବ ବୁଝାଇ। ଆର୍ ହରିଶ୍ଚନ୍ଦ୍ର ବୋଲେ ତାହା ପିଲା ଗୋ ଦେବ ଗୋ ବତାଇ। ମାମୁଁ ଗୋ, ଶଙ୍ଖ ନାମ ପଞ୍ଚଜନ୍ୟ ଶଙ୍ଖ ଧରିଥିଲେ। ଆଗୋ ପିଲା, ଚକ୍ର ନାମ ସୁଦର୍ଶନ, ସୁଦର୍ଶନ ଚକ୍ରର ଧାଡ଼ କେତେ ଅଛେ, ତାର ଅର କେତେ ଅଛେ? ମାମୁଁ ଗୋ, କେନ୍ ପୁରାଣରେ ପ୍ରମାଣ? ଇଟା ଯଦି କହେବେ, ମୋର ମନକେ ଆଇଲେ, କେନ୍ ରାଧା ବୋଲୁଛନ୍ ଯେ ରାଧାକେ ନେଇଯିମି। ଦେଖ ଗୋ ପିଲା। ଏ ସଖା, ଦୂତୀ ଘରେ ଏନ୍ତା କରବେ ବୋଲି ମୁଇଁ ନାଇଁ ଜାଣିଥିଲି। ହଁ, ହଁ। ତ ଆମେ ଦୁଃଖ ପଡ଼ିଛେ ବୋଲି ଡାକିଥିନା ବାବୁ। ଇଟା ସେ ଦୂତୀକେ କହେସନ୍, ବୁଝର ଉପରେ ଲଲତା ମିଠା ଯେନ୍ତା ବୋଲସନ୍। ଇଟା ଦୂତୀ ଘରେ ହେନ୍ତା କଥା କହୁଛନ୍। କାଁ ବୋଲୁଛନ୍ ଗୋ, ନାଇଁ ବୁଝି ପାରିଲି ଟିକେ। ନାଇଁ ଶୁନା ପାଇଲି ଟିକେ। ମାମୁଁ ଗୋ, ପିଲା କାଣା ଗୁନଗୁନେଇ କରି କହିଦେଲା, ନାଇଁ ବୁଝି ପାରିଲି। ଯେହେତୁ କହେବାକେ ପଡ଼ବା। ହଁ? ଯେ ଦୂତୀ ଗୋ। ହଁ, ହଁ। ଆଗୋ, ମୁଇଁ ଭଇଁରୀ ନୁହେଁ। ହଁ? ମୁଇଁ ଭଇଁରୀ ନୁହେଁ। ଏନ୍ତା କାଁ? ହଏ, ହଏ। ଆଗୋ ଶୁଣ, ଶୁଣ, ଦୂତୀ କହି, ଆଗୋ ମୋର୍ ଗଲାର ହାର। ଆଗୋ ଶୁଣ, ଶୁଣ, ଦୂତୀ କହି, ଆଗୋ ମୋର୍ ଗଲାର ହାର। ସହସ୍ର ଧାର କହି, ଚକ୍ରର ମଧ୍ୟର। ଆଗୋ ସହସ୍ର କହି, ଚକ୍ରର ମଧ୍ୟର। ଯେ ସଖା, ସେ ଦୂତୀ ଘରେ ପଚରାଇଥିଲେ ଯେ ତୁମେ ଯେନ୍ ଚକ୍ର ଧରିଛ, ତ ସେ ଚକ୍ରରେ କେତେ ଦାଢ଼ ଅଛେ ଆର୍ କେତେ ଅର ଲାଗିଛେ ବୋଲୁଥିଲେ। ତ ବାବୁ, ସହସ୍ର ଦାଢ଼ ଅଛେ ଆର୍ ସହସ୍ର ଅର ବି ଲାଗିଛେ। ଆର୍ କେନ୍ ପୁରାଣେ ପ୍ରମାଣ ଅଛେ ବୋଲି କହିଥିଲେ। ହଁ? ଆଗୋ ଭାଗବତ ପୁରାଣେ ଧନରେ ଅଛଇ ପ୍ରମାଣ। ଏ ଗୋଟି ଗୋଟି କହିଦେବି, ଆରେ ମୋର ଜୀବନ। ଆଗୋ ଆଣିଦେବୁ ଯାଇ ମତେ, ଧନରେ ଫେରାଇ ରତନ। ଆଗୋ ଆଣିଦେବୁ ଯାଇ ମତେ, ଧନ ମତେ ଯାଇ ରତନ। ଯେ ସଖା, ଦୂତୀ ଘରକୁ ହେଲା କି ନାଇଁ ପତ୍ର? ମାମୁଁ ଗୋ, ପିଲା କହିଲେ ଯେ ସୁଦର୍ଶନ ଚକ୍ରର ସହସ୍ରେକ ଧାଡ଼, ସୁଦର୍ଶନ ଚକ୍ରର ସହସ୍ରେକ ଅର। ଭାଗବତ ଠିକ କଥା କହିଛନ୍ ଗୋ। ଫିର୍ କାଣା ସେ କେ ରହିଲା? ମାମୁଁ ଗୋ, ପିଲା ବଢ଼ିଆ କହିଲା ଗୋ, ଏଟା ସତ୍। ଭଲ ଲାଗଲା। ମୁଇଁ ନାଇଁ ଜାନେ କାଁ ବୋଲୁଥିଲି ଗୋ ମାମୁଁ। ପିଲା ଜାନଲାନ ଭେ। ସତେ କେଁ? ସବୁ କିଛି ଜାନଲାନ। ହଁ। ହୋଏ, ହୋଏ, ଜଣା ପଡୁଛେ ଗୋ। ଯେ ସଖା, ଯେ ଦୂତୀ ଘରେ ଆଉ ପଚରାଲେ, ତ ଆମେ ଗୁଟେ ଦୂତୀ ଘରକୁ ପଚରାମା। ମାମୁଁ, ତମର ଘରକେ ଡାକବ ଆର୍ ତମେ ଫେନ୍ କାଣା କେଚଡ଼ାବ? ଆଗୋ ମାମୁଁ, ମୁଇଁ କାନ ନାଇଁ ଜାନଲି ଯେ ତମକେ କଥା ଗୁଟେ ପଚରେଇ ନେଲି ଗୋ ପିଲା, ଆର୍ ତମେ ବି ନାଇଁ ଜାନୁଛ। ଯେ ସଖା, ଯଦି ଆମର ଦୂତୀ ହେଇଥିତେ, ତ ଏନ୍ତା କଥା ମାନଙ୍କୁ ନାଇଁ ପଚରେଇଥିତେ। ଏ ବା। ତ ଆମର କଲବଲତାକୁ ଟିକେ ହେଲେ ବାଧିଥିତା। ମତେ ଡାଉଟ ଲାଗୁଛେ ବୋ। ହଁ? ଓଏ। ତ ଆମେ ଜାନବାକେ ପଡବା ସେମାନେ କିଏ ଯେ। ଆଉ କ୍ଲିୟର କର। ହଁ? ଓଏ। ତାହେଲେ ପଚରାମା? ପଚରାବ? ହଁ ଗୋ। କାଣା ପଚରାବ? ହଁ ଗୋ। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ତୋର ପିତା ମାତା ନାମ କହ ଝଟତି। ଆଗୋ କିଏ ଅଟେ ଧନ ତୋହର ପତି, ଓ କେତେ ଗୋଟି ତୋର ପୁତ୍ର। ଆରେ କହିବୁ ବଚନେ ଆଗୋ ନାରୀମଣି, କହିବୁ ବଚନେ ଆଗୋ ନାରୀମଣି, ସଭାରେ ତୁମିବେ ମୋର ସଜନୀ ଗୋ। କହିବୁ ସଭା ମଧ୍ୟରେ ଗୋ, କହିବୁ ସଭା ମଧ୍ୟରେ ଗୋ ସଜନୀ। ଶୁଣିବେ ପଣ୍ଡିତ ନର ଗୋ। ଯେ ସଖା, ଯଦି ପ୍ରକୃତରେ ଆମର ଦୂତୀ ହେଇଥିବେ, ତ ତାକର ବାପା ମା ନା କହିବେ, ଆର୍ ତାକର ପତି ନା ବି କହିବେ, ଆର୍ ତାକର କେତେଟା ପୁତ୍ର ଯେ ସେ କଥା ବି କହିବେ, ତାହେଲେ ଆମେ ଜାନମା ଯେ ଆମର ଦୂତୀ ବୋଲିକିରି। ମାମୁଁ ଗୋ, ମୁଇଁ ତ ନାଇଁ ଜାନି ଗୋ ପିଲା, ମୁଇଁ କେନ୍ତା କରି କହିନେମି? ମୋର୍ ମା କିଏ, ବୁଆ କିଏ, ମୋର୍ ସ୍ୱାମୀ କିଏ, ମୁଇଁ କିଏ, ମୋର୍ ଛୁଆ ପିଲା ମାନଙ୍କର ନାଁ କେନ୍ତା କରି ଜାନମି ଗୋ? ଯେ ସଖା, ସଂସାରରେ କାଁ ଜାନସନ୍ ବାବୁ? ଯଦି ଇ କଥା ମାନେ ନାଇଁ ଜାନି, ତ ଆର୍ କେନ୍ ଜିନିଷ କେ ଜାନବେ? ଅଲଗା କାହାଟା ଖାଲି ଜାନିଛେ କାଁ ସେ? ହଁ। ମାମୁଁ ଗୋ। ମାମୁଁ ଗୋ, ଏ ଠିଆ ଦେଲେ ପଲା ନାଇଁ ନ। ସତେ ଗୋ। ମାମୁଁ ଗୋ, ଗୁଟେ କଥା। ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ରମ୍ଭା କି ଜାଣିବ କୁଳର ସ୍ୱାଦ, କୁକୁର ଖାଉଛି ଦହି। ମାମୁଁ, କେନ୍ତା କଥା ପଚରଉଛେ ପିଲା? କଥା କହିବା ମାତ୍ରକେ ଜଣା ପଡ଼େ ଗୁଣ, କୌରବ ଗୁଣ ତାର ହୁଏ ଅକାରଣ। ଲମ୍ବ ସାର୍ଟ ପିନ୍ଧି ମୂର୍ଖ ଦୁରୁ ଶୋଭା ପାଏ, ଆର୍ ଯେ କୌଣସି ଭାଷା ନ ଶୁଭେ। ସଖା, ଆର୍ ଗୁଟେ କଥା, ଯେ ଦୂତୀ ଘରେ ଏନ୍ତା କହେବେ ବୋଲି ବି ନାଇଁ ଜାନିଥିଲି। ତ ସେମାନେ ନାଇଁ ଜାନି ଆମେ କିଏ ଯେ? ହାଁ? ଆରେ କୂପର ବେଙ୍ଗୁଲି ତୁ କାହୁଁ ଜାଣିବୁ ସମୁଦ୍ରରେ କେତେ ପାଣି? ଆର୍ ଘୁଷୁରି ଗଳାରେ ସ୍ୱର୍ଣ୍ଣମାଲା ପିନ୍ଧି ପୁରାଣ ପଢୁଛେ ଇ କାଣୀ। ହାଁ? ମାମୁଁ, ସେଥିର୍ ଲାଗି କଥା ଅଛେ, କେନା ଜାନିଛ? ଗୁଣ ଦିଅନ୍ତେ ଧନୁର୍ବାଙ୍କ, ଚନ୍ଦ୍ର ବାଙ୍କ ଦିନେ ଦିନେ, ତେନ୍ତୁଳି ସର୍ବଦା ବାଙ୍କ, ମୂର୍ଖ ବାଙ୍କ ସବୁଦିନେ। ମାମୁଁ, ଗୁଣ ନାଇଁ ଚଢ଼ାବାର ତକ୍, ଗୁଣ ଦିଅନ୍ତେ ଧନୁର୍ବାଙ୍କ, ଗୁଣ ନାଇଁ ଚଢ଼ାବାର ତକ୍ ଧନୁ ବାଙ୍କ ନାଇଁ ହୁଏ। ଗୁଣ ଦିଅନ୍ତେ ଧନୁର୍ବାଙ୍କ, ଚନ୍ଦ୍ର ବାଙ୍କ ଦିନେ ଦିନେ। ଅମାବାସ୍ୟା ହେଲେ ଚନ୍ଦ୍ର ବାଙ୍କ ହେବା। ଚନ୍ଦ୍ର ବାଙ୍କ ଦିନେ ଦିନେ, ତେନ୍ତୁଳି ସର୍ବଦା ବାଙ୍କ, ଯେନ୍ ଦିନ ଫୁଲ ଫୁଟବା ସେଦିନ ଆଙ୍କୁଟୁ ବାଙ୍କୁଟୁ ହେବା। ତେନ୍ତୁଳି ସର୍ବଦା ବାଙ୍କ, ମୂର୍ଖ ବାଙ୍କ ସବୁଦିନେ। ମାମୁ, ଆଗୋ ମାମୁ, ସେଥିର୍ ଲାଗି କଥା ଯେ ଜ୍ଞାନୀକୁ ଜ୍ଞାନୀ ମାର୍ଗେ କହି, ଆର୍ ମୂର୍ଖକୁ ଯଥାର୍ଥେ ବୁଝାଇ। ଯଥା ବୋଇଲେ କେନ୍ଟା ଜାନିଛ? ଇଟା ହଉଛେ ଯଥା। ଯେ ସଖା, ତ କେନ୍ ଆଡୁ ଆସିଲେ ଇ ମହାଜ୍ଞାନୀ? ବାଗଡ଼ିଆରୁ ଆଇଛେ। ଆରେ ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ, ଆର୍ ବନର ଭଲ୍ଲୁକ ବୁଲି ବୁଲି ଆସି ସଭାରେ ବିକୁଛି ଜ୍ଞାନ। ମାମୁ, ଆଗୋ ମାମୁ, ସେଥିର୍ଲାଗି କଥା ଅଛେ, କାଣା ଜାନିଛ? ଆଗୋ ଘର ଚଟିଆ ହଇଣ ରେ, ଆର୍ ଖିଜାଇ କହୁଛୁ କୁଣ, ବାଟୁଳି ଘାଟେ ଯିବ ପର ଦାଣରେ କୁଜି ବିହାଣ, ନ ଚିହ୍ନୁ ଇ ଦୂତୀର ପଣ। ମାମୁ, ଘର ଚଟିଆ ହଇଣ ଖିଜାଇ କହୁଛୁ ପୁଣ, ବାଟୁଳି ଘାତରେ ଯିବ ପର ଦାଣରେ କୁଜି ବିହାଣ। ମାମୁ, ବଡ଼ମାଟି ଆନବ, ଗୋଲ କରିଦେବ, ଏନ୍ତା ଛାଡ଼ବ ଯେ ସାର୍ ଚିଟପଟ। ଆଗୋ ମାମୁ, ଘର ଚଟିଆ ହଇଣ ଖିଜାଇ କହୁଛୁ ପୁଣ, ବାଟୁଳି ଘାତରେ ଯିବ ପର ଦାଣରେ କୁଜି ବିହାଣ, ନ ଚିହ୍ନୁ ଇ ଦୂତୀର ପଣ। ମାମୁ, ଏ ଦୂତୀକେ କମ୍ ନାଇଁ ବଲବ, କଇରି କଣ୍ଟିଆ ଇଏ। ଏଥିଲାଗି ମଣିଷମାନେ ଯାଉଛନ୍ ବୋ। ଆଗୋ ମାମୁ। ହଁ, ଯେ ସଖା। ମାମୁ, ମୋର୍ ନା ଠେକି, ଆର୍ ଇଏ କାହାଟା ନାଇଁ ରଖସି ବାକି। ଏ ମା, ହେଥିଲାଗି କହେସନ୍ ଯେ, ମାଇକିଣାକୁ ନ ଯିବୁ ପରତେ ବୋଲସନ୍। ଆଗୋ, ଘରର ଲକ୍ଷ୍ମୀ ହଉଛେ କିଏ ଜାନିଛ ତ? ଇଏ ମାରିପାରେ, ରଖିପାରେ, ଜାନିଛ କି ନାଇଁ? ଏ ମା, ତୁଇ ନ ଏକା ଦେବୁ ମା, ସବୁ କିଛି ମତେ। ମାମୁ ଗୋ, ଆରେ ମୋର୍ ସାଙ୍ଗେ ନାଇଁ ହେବୁ ଖୁଣ୍ଟି ମୋର୍ ଖଏର୍ ଖୁଣ୍ଟି, ମୋର୍ ବୁଲଟୁ ଖୁଣ୍ଟି, ମୋର୍ ଖଏର୍ ଖୁଣ୍ଟି। ଏ ପିଲା ପିଲା ରେ, ଏ ରଜା ରଜା ରେ, କଲେ କଲେ ଚିପି ଦେମି ଟଣ୍ଟି। ଯେ ଶୁନ ତ। ଏ ଗେହ୍ଲା ଗେହ୍ଲା ରେ, ତୋର୍ ବୁଆର୍ କାଁ ଗୁଟେ ଯିବୁ ଚାଟି। ଏ ମା, ଚାଟି ଯିବା ବୋଲଛୁ? ମାମୁ, କହେମି ହେଟା, ହେ ୱାର୍ଡ କେଭେ ବି ଭୁଲ ୱାର୍ଡ ନାଇଁ ଥିସି। ଇଏ କା ଯାହାକେ ବି ଡାୟଲଗ ମାରସି, ଗୁଟା ଗୁଟା କହେସି, ଆର୍ ଏନ୍ତା ଆଲତୁ ଫାଲତୁ ଡାୟଲଗ ନାଇଁ ମାରସି, ଚିଲିମ କରବା ଭିତରକେ ଯାଇ। ଏ ମା, ଶୁନ ତ, ତୁଇ ଡାୟଲଗ ମାରଲେ ମତେ କେନ୍ତା ଲାଗ୍ସି ଜାନିଛୁ? କେନ୍ତା ଲାଗ୍ସି ଗୋ ତମକେ? ମତେ ପୁରା କୁର୍ତ୍ତ କୁର୍ତ୍ତ ଲାଗ୍ସି ଆର୍ ମୋର୍ ଭୋଲ୍ଟେଜକେ ପୁରା ଦାବି ଦେସି। ସତେ ଗୋ, ତମକେ ତ ବେମାର ଉରିଲା ନ ଗୋ ଜନା ପଡୁଛେ। ହେ କୁହ ତ। ଏ ମୋର୍ ଦାଦା ଆଇଥିଲା ଯେ, ତାଙ୍କଟା ବଢ଼ିଆ ଲାଗୁଥିଲା ବୋଲତେ। ମାମୁ ଗୋ, ହେଟା ଆମର୍ ପୁରୁଣା ଲଭର ଗୋ ପିଲା, ତମେ ଏଭେ କାଏଁ ନା? ହେଟା ଆମର୍ ଛୁଆ ଦିନର୍ ଟା। ହଁ, ହେନ୍ତା କୁହ, ରାଜି ନିଅ। ଆର୍ ମୋର୍ ସାଙ୍ଗେ ନାଇଁ ହେବୁ ଖୁଣ୍ଟି ମୋର୍ ଖଏର୍ ଖୁଣ୍ଟି, ମୋର୍ ବୁଲଟୁ ଖୁଣ୍ଟି, ମୋର୍ ବୁଲଟୁ ଖୁଣ୍ଟି। ଏ ପିଲା ପିଲା ରେ, ଏ ରଜା ରଜା ରେ, କଲା କଲା ଚିପି ଦେମି ଟଣ୍ଟି। ଏ ଗେହ୍ଲା ଗେହ୍ଲା ରେ, ତୋର୍ ବୁଆର୍ କାଁ ଗୁଟେ ଯିବୁ ଚାଟି। ମୁଇଁ କାଁ ଦେବୁ କାଁ ଚାଟବା ବୋଲୁଥିଲି। ମାମୁ ଗୋ, ଆଗୋ ମାମୁ, ଇ ପିଲା ଯେନ୍ତା ଚୋର୍, ତାଙ୍କର୍ ବାପା ସେନ୍ତା ଚୋର୍, ତାଙ୍କର୍ ବଂଶଗତ ଯାକୁନ୍ ଚୋର୍। ଯେ ମଠିଆ ଫଟେ କରି ଚାଟିଛନ୍ କି ନାଇଁ ଦହି ପଚର? ହଁ, ଚାଟିଥିଲା ମୁଇଁ। ଠେକି ଫଟେ କରି ଚାଟିଛନ୍ କି ନାଇଁ ପଚର? ଇ ପିଲା ମତେ ନେଇଥିଲା ଯେ ମୁଇଁ ବି ଚାଟି ଦେଇଥିଲି ପୁରା। ମାମୁ ଗୋ, ଆର୍ ମୋର୍ ସାଙ୍ଗେ ନାଇଁ ହେବୁ ଖୁଣ୍ଟି ମୋର୍ ଖଏର୍ ଖୁଣ୍ଟି, ମୋର୍ ବୁଲଟୁ ଖୁଣ୍ଟି, ମୋର୍ ବୁଲଟୁ ଖୁଣ୍ଟି। ଏ ରଜା ରଜା ଗୋ, ଏ ସୁନା ସୁନା ଗୋ, ତୋର୍ ବୁଆର୍ କାଁ ଗୁଟେ ଯିବୁ ଚାଟି। ଏ ପିଲା ପିଲା ରେ, କୋଲେ କୋଲେ ଚିପି ଦେମି ଟଣ୍ଟି। ମାମୁ ଗୋ, କାଣା ଅଛେ ଜାନିଛ କେଁ? ଆର୍ ଦୁଇଟା ବାପର୍ ପିଲା ରେ, ତୁଇ ଦୁଇଟା ମାର୍ ପିଲା ରେ, ତୁଇ ଦୁଇଟା ମାର୍ ପିଲା। ଆର୍ ବୁଲି ବୁଲି ତୋର୍ ମା ପାଇଛେ କାହାକେ ବଲବୁ ବୁଆ, ତୋର୍ ବୁଲି ବୁଲି ତୋର୍ ଆର୍ ଦୁଇଟା ବୁଆ, ପଚରେଇ ଦେଖ। ଆର୍ ଦୁଇଟା ମାର ପିଲାରେ, ତୁଇ ଦୁଇଟା ବାପର ପିଲାରେ, ତୁଇ ଦୁଇଟା ବାପର ପିଲା। ଆର୍ ବୁଲି ବୁଲି ତୋର ମା ପାଇଛେ, କାହାକେ ବଲବୁ ବୁଆ? ତୋର ବୁଲି ବୁଲି ତୋର ମା ପାଇଛେ, କାହାକେ ବଲବୁ ବୁଆ? ମାମୁଁ, ଆର୍ କାଁ ହେଇଛେ ଜାନିଛ କାଁ? କାଁ ହେଇଛେ? ଇ ପିଲା କେନ୍ତା କାମ ମାନେ କରୁଛେ ଜାନିଛ କାଁ? କେନ୍ତା କାମ ମାନେ କରୁଛେ? ହଁ। ଏ ମା, ଶୁନ୍ ତ, ଅସଜ୍ଜା କାମ ମାନେ କରୁଛେ ବୋଲେ ଝାଡ଼ା ନାଇଁ କହ। ଆଗୋ ବିନ୍ ବାପିଆ ଯୁଗିଆ ବିନସରମିଆ ପିଲାରେ, ତୁଇ ବିନସରମିଆ ପିଲା। ଆର୍ ବୁଲି ବୁଲି ତୋର ମା ପାଇଛେ, କାହାକେ ବଲବୁ ବୁଆ? ତୋର ବୁଲି ବୁଲି ତୋର ମା ପାଇଛେ, କାହାକେ ବଲବୁ ବୁଆ? ଇଟା କିଏ ଲେଖିଛନ୍ ଜାନିଛ? କିଏ ଲେଖିଛନ୍? ଆର୍ ଗୀତେ ଲେଖେ ବିପିନ ଜାଲ। ଇଟା ଜାଲରଟା ଗୋ। ଜାଲରଟା। ବଢ଼ିଆ ଲାଗୁଛେ ରେ ମା। ଆର୍ ଗୀତେ ଲେଖେ ବିପିନ ଜାଲ, ନାଇଁ ହେବୁ ଖୁଣ୍ଟି ମୋର ଖୁଣ୍ଟି ମୋର ଭଲଟେ, ଖୁଣ୍ଟି ମୋର ଭଲଟେ ଖୁଣ୍ଟି। ଏ ପିଲା ପିଲା ରେ, ଏ ରଜା ରଜା ରେ, ଏ ସୁନା ସୁନା ରେ, କଲା କଲା ଚିପି ଦେମି ଟଣ୍ଟି। ଏ ଗେଲା ଗେଲା ରେ, ମୋର୍ ସାଙ୍ଗେ କାଁ ନାଇଁ ହେବୁ କୁଟି। ତାର ସାଙ୍ଗେ କଣ୍ଟି ନାଇଁ ହେବୁ ବୋ। ଇଏ ତୋର କାଣା ଅଛି, ତୋର କାଣା ଅଛି ବୁଝିବା। ଏ ସଖା, ତାକରଟା ସଇଲେ ଆମେ ବି କହେମା। ଏ ମା, ଦମ ଧର ତ, ହଁ? ଆମେ ଫେର୍ ଛାଡ଼ମା ହାତୀ ବଲ। ହଁ ଯେ। ଯେ ସଖା, ସଇଲା କାଏ? ମାମୁଁ ଗୋ, ଧାନ ଘର ଟୁସରା ଟାଇମ ହେଇଗଲା ଦୁସରା। ପିଲା ଯେନ୍ଟା ପଚରେଇଛେ, ସେଟା କହିଦେମା। ତମରଟା ଲିଲା, ଆମରଟା ଦେଖା। କାଁ ବଏଲ? ତମରଟା ଲିଲା। କୁହ, କୁହ, ଚାଲୁ। ଚାଲବା ତ? ଠିକ୍ ଅଛେ। ଏ ସଖା, ସେମାନେ ଦୁଇ ପଦ କହିଦେଲେ ଆମେ ପଦେ ହେଲେ କହେମା, ନାହେଲେ କେନ୍ତା ଛାଡ଼ିଦେମା? ହଁ? ହେ ତୁଇ କାଏଁ କହେତୁ ବାଛି ବାଛି, ହେ ତୁଇ କାଏଁ କହେତୁ ବାଛି ବାଛି ରେ ମୋହ ଗୁନଗୁଟି ମାଛି। ମାମୁଁ, ଆଗୋ ମାମୁଁ। ଇଆଡ଼େ ଶୁନ ତ, ଯେ ଇ ସକାଲ ମାଛି ଯେନ୍ତା ଘୁନଘୁନେଇ ହେଇ ମୁହେଁ ବୁଲୁଥାସି ଘୁନଘୁଟି, ସେ ମାନେ ହଉଛେ କଣ୍ଠି ହେଇ। ମାମୁଁ ଗୋ, ଜଣା ପଡୁଛେ ଗୋ, କିଏ ଘୁନଘୁଟି ମାଛି ଯେ ଜଣା ପଡୁଛେ ଗୋ ପିଲା। ମନେ ନାଇଁ ହେବୁ ତୁଇ କଟି, କେତେ କହୁଛୁ ବାଛି ବାଛି ରେ ମୋହ ଘୁନଘୁଟି ମାଛି। ଘୁନଘୁନେଇ ହେଇ ମୁହେଁ ବୁଲୁଥିସୁ, ମୁହେଁ ବୁଲୁଥିସୁ ରେ, ମୁହେଁ ବୁଲୁଥିସୁ। ରେ ସଖା, ହାତ ଝାଡ଼ି ଦେଲେ ପଡ଼ୁଛୁ ଘୁଚି। ହାତ ଝାଡ଼ି ଦେଲେ ପଡ଼ୁଛୁ ଘୁଚି ରେ ମୋହ ଘୁନଘୁଟି ମାଛି। ମନେ ନାଇଁ ହେବୁ କେତେ କହୁଥିସୁ ବାଛି ବାଛି ରେ ମୋହ ଘୁନଘୁଟି ମାଛି। ସଖା। ହଏ ପିଲା। ଆମେ ଯେନ୍ଟା ପଚରେଇଛୁଁ, ହେଟା କହେବାକେ ପଡ଼ବା। ହଏ। ଆରେ ସିଆଡ଼ୁ ଘୁରତାଲେ ନାଇଁ ହେଇପାରେ। ମାମୁଁ ବୁଆ, ପିଲାକେ ଜାମ୍ ହେଇଯିବା। ହଁ। ଆର୍ ଯେତେ ହଲାଲେ ବି ନାଇଁ ହଲେ। ଖୁଜଲେ ବି ପିଲା ଆର୍ ନାଇଁ ପାଏ। ସତେ ଗୋ। କାଣା ଭାବୁଛ ବୋଲଛେ? କାଣା ଭାବୁଛ? ନାରୀ ହଉଛେ ନାରାୟଣୀ, ମାରି ବି ପାରସି, ଜାନିଛ କି ନାଇଁ? ଆମର ମେଲଛା, ମୁଡ଼ ଆଡ଼ୁ ବି ଖାମୁ ଆର୍ ଗୁଡ଼ ଆଡ଼ୁ ବି କାଟମୁ। ଯେ ସଖା, ତମେ କିଛି କରି ନାଇଁ ପାର। ଯେ ଶୁନ ନା, ଯେ ଚପଲ ଯେତ୍କି ସୁନ୍ଦର ହେଲେ ବି ତାର କାମ କାଣା ବାବୁ? ଏନ୍ତା କାଁ? ତ ଇଏ ଯେତେ ଯାହା ହେଲେ ବି ପୁରୁଷର ଗୁଡ଼ ଘଷଲେ ଯାଇକି ଚଲେ, ଯାଏ ଚାକିରି ବି କରତା। ଆଗୋ, ଯାହା ବି ହେଇଥାଉ। ତଥାପି ତାର କାମ ସେ କରବା। ତଥାପି ଚାଲିଛେ। ହଁ? ଏହେଦିକା ଶୁଣୁଥ, ତା ପଛେ ଯାଇକରି କହେମି। ପିଲାର ମୁହୁଁ ପାନ ଉତରାବାର ତକ୍ ଛାଡ଼ ଏହେଦିକା। ଦେଖୁଥ ପିଲା ହେଦିକା ଗୁନଗୁନେଇ ହେବା ବଢ଼େ। ଆଗୋ ସେ ସତ୍ୟ ଯୁଗରେ ନୃସିଂହ ରୂପରେ ଆର୍ ହିରଣ୍ୟାକ୍ଷ ଥଳେ ହରେ। ହିରଣ୍ୟାସୁରର ବୁକୁକୁ ଫାଡ଼ିନା ଆର୍ ରକତ ପିଇଲ ପରେ। ମାମୁଁ ଗୋ, ତମେ ନାଇଁ କେ ସେ ରକତ ଖାଉ, ତମେ ନାଇଁ କେ ସେ ରକତ ଖାଉ ରେ କେତେ ମାରୁଚୁ ଭାଉ ରେ କେତେ ମା, ଦେଖେଇ ହଉ ରେ କେତେ ମା ମାରୁଚୁ ଭାଉ। ତୋର ବହନୀର ସିଆଡ଼ି ତୁଇ ତ ହେଉ। ଆମରି ଗାଁରେ କାନ୍ ବହନୀର ସିଆଡ଼ି କେନ୍ ଭାଇମାନେ ହେଇଛନ୍? ନିଜେ ସିଆଡ଼ି, ତୋର ବହନୀର ସିଆଡ଼ି ତୁଇ ତ ହେଉ। ମାରୁଚୁ ଭାଉ ରେ କେତେ ମା ଦେଖେଇ ହେଉ। ମାମୁଁ ଗୋ, ସତ୍ୟ ଯୁଗ ଗଲା, ତା ପଛେ କେନ୍ ଯୁଗ ଆସବା ଗୋ ପିଲା? ଆଁ? ଦେଖୁ ତ ପିଲାକେ ହେଦିକା ତାର ମୁହଁ ଚୁପା ନାଇଁ ଛାଡ଼ବା ବୋଲେ କହବ ମତେ। ହେଥିର୍ ଲାଗି ତ କହୁଛେ ନାଇଁ ଚହଲେଇ ହୁଅ, ଚହଲେ ନାଇଁ ହୁଏ, କୋଇରି କୁଣ୍ଟିଆନେ ଚହଲେ ନାଇଁ ହୁଅ ବୋଲି କହୁଛେ ବାରମ୍ବାର। ମାମୁଁ ଗୋ, ଆଗ ତ୍ରେତୟା ଯୁଗରେ ଆର୍ ବାମନ ଅବତାରେ ମୋର କର୍ଣ୍ଣଦାନୀ ପାଖ ଗଲା। ପଚର, କର୍ଣ୍ଣଦାନୀ ନିକେ ଯାଇଥିଲେ କି ନାଇଁ ପଚରେ ଦେଖ। ଯାଇଥିଲେ। ଆଁ? ଏ କୈରବ ଆର୍ ହୃଷିକେଶନର ମୁଣ୍ଡକୁ ମାରିଣ ତା ମାଂସ ଦିଅ ବଇଲ। ଏ କୈରବଳା ହୃଷିକେଶନ ତାର ମୁଣ୍ଡକେ ମାର ଆର୍ ତାର ମାଂସ ମତେ ରାନ୍ଧି କରି ଦିଅ ବୋଲି କହିଛନ୍। ହେଥିର୍ ଲାଗି କାଁ ବଲସନ୍ ଜାନିଛ? ଏଟା ପରୀକ୍ଷା କରିଥିଲେ। ଆଗୋ, କାଁ ବୋଲିକରି କହେସନ୍ ଜାନିଛ କାଁ? ମା ପର ମୁଂସ ଶିକାର ଖାଉ। ତୁମେ ନାଇଁ କେ ସେ ଶିକାର ଖାଉ, ତୁମେ ନାଇଁ କେ ସେ ଶିକାର ଖାଉ ରେ କେତେ ମାରୁଚୁ ଭାଉ ରେ କେତେ ମା, ଦେଖେଇ ହଉ ରେ କେତେ ମା ମାରୁଚୁ ଭାଉ। ମାମୁଁ ଗୋ, ସତ୍ୟ ଗଲା, ତାପରେ ତ୍ରେତୟା। ତ୍ରେତୟା ଯୁଗରେ ଆର୍ ଗୁଟେ କାଁ, କଣ କାମ କରିଛନ୍ ଜାନିଛ କେଁ? ହେ, ହେ। ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ମୋର ଶବରୀ ଗୃହକୁ ଗଲ। ଯାଇଥିଲେ କି ନାଇଁ ପଚରା? ଯାଇଥିଲେ ହେଟା। ଆଁ? ଯାଇଥିଲେ। ସେ ଶବରୀ କାଁ କରିଥିଲା ଜାନିଛ କାଁ? କାଁ କରିଥିଲା? କଷା ଜାମ୍ବୁ ଫଳ ରଖିଥିଲା ଗୋ ମାମୁଁ। ହେଇ। ଶବରୀ କେଭେ ବି କାଠି ନାଇଁ କରେ। ହଁ, ହଁ। ଆଁ? ଯେନ୍ଟା ଆଗେ ଖାଇଦିଏ, ହେଇ। ଯେନ୍ଟା କଷା କରେ ଫିକି ଦିଏ, ଆର୍ ଯେନ୍ଟା ମିଠା କରେ, ଇ ପିଲାକେ ଖୁଏ। ଶବରୀ କେଭେ ବି କାଠି ନାଇଁ କରେ। ତୁମେ ନାଇଁ କେ ସେ ଉକାଲ ଖାଉ। ହେଟା ସେ ଫଳଟା ବି ଖାଇଛେ। ତୁମେ ନାଇଁ କେ ସେ ଖେକାର ଖାଉ ରେ କେତେ ମାରୁଛ ଭାଉ। ଆଁ? ମାମୁ ଗୋ, ଆଗୋ ଦ୍ୱାପର ଯୁଗରେ ଗୋ, କାହିଁ ଯେ ଜାନିଛ କାଁ? ଆଗୋ ଦ୍ୱାପର ଯୁଗରେ ଆର୍ କୃଷ୍ଣ ଅବତାରେ ପିଲାକେ 3 ଦିନ ହଉଥିଲା ଗୋ, ଯେତେବେଲେ ପୂତନା ଆସିଥିଲା, ଇ ପିଲା କାଁ କଲା ଜାନିଛ କାଁ? ତାର୍ କ୍ଷୀରକେ ଖାଇଥିତା କେନ, ତାର୍ ରକ୍ତକେ ଶୋଷଣ କରିଦେଲା। ସେଥିର୍ ଲାଗି ତମେ ଯେତେବେଲେ ପିଇ କରି ଆସ ଗୋ, ଆମର୍ ଝି ବହେନ ମାନେ ତମକୁ କାଁ ବୋଲସୁଁ ଆମେ ଜାନିଛ? ମା ପର୍ ରକତ ଖିଆ ବୋଲସୁଁ। ମାମୁ ଗୋ, ସେଇଟା ଗଲା। ତାପରେ ସତ୍ୟ, ତ୍ରେତୟା, ଦ୍ୱାପର, ତାପରେ କାଣା ଆସବା ଗୋ ପିଲା? କଳି। ଇ କଳି ଯୁଗର କଥା କହି ଦଉଛେଁ। କହୁଥିଲେ ହେଦିକା, लड़की ଯେତକି କା ସୁନ୍ଦର, चप्पल का पीछे, ହାଁ? କି ଗୁଡ଼ କା? ଉପରେ ଅଛୁ ବା। ମାମୁ ଗୋ, ହେ କଳି ଯୁଗର କଥା କହି ଦଉଛେଁ, ହେଦିକା ମନ ଦେଇକରି ଶୁନ। ଏ ମା। ଆକୁସ କେନ୍ତା ମାରସନ୍ କି ହେନ୍ତା କିଲମିଲେଇ ଯିବା ତମକୁ। ଏ ମା, କଳି ଯୁଗର ତୁମେ ଉପରେ ଅଛ। ଉପରେ ଅଛୁ କି କେନ୍ତି ଅଛୁ ଯେ ଜାନୁଥିବ ଯେ। ଜାନୁଥିବ ଯଦି କହୁଁ ନାଇଁ କି? ମାମୁ ଗୋ, ସେଥିର୍ ଲାଗି ତ ନରେନ୍ଦ୍ର ମୋଦି ଆମକୁ ଆଗେ ରଖିଦେଲା, ଆମେ ହଗଲେ ବି ପକାବ ତୁମେ। ହେଥିର୍ ଲାଗି ତମର ସବୁଠାନେ କଣା ହେଲା ଗୋ। କାଁ ବୋଇଲା? ଏ ମା। ଆଗୋ, ଆମର ଇଟା ଏଭେ ହେଇଛେ କାଁ? ସୃଷ୍ଟି ସର୍ଜନାରୁ ହେଇଛେ। ଏ ମା। ଆଦି ମାତା, ଆଦି ଏବଂ ଅନାଦି, ତାଙ୍କର ଇନୁ ଇଟା ତ ଚାଲିଛେ ଗୋ ମାମୁ, ଆର୍ ଆମେ ଏଭେ। ଏ ମା, ଶୁଣ ତ। ହଁ, ହଁ। ଏ ମା, ତୁମେ ଗୁରୁ ପାର୍ଟି ମ୍ୟାନେଜର ହେଲେ, ଆମେ ପିଅନ ହେଲେ, ଆମେ ତୁମର ଖାତା ପତ୍ର ଚେକ୍ ନାଇଁ କରୁ। ହେ ଗୋ, ଜଣା ପଡୁଛେ। ଆଗୋ କଳି ଯୁଗରେ ଆର୍ ଜଗନ୍ନାଥ ରୂପେ ମୋର ଲକ୍ଷ୍ମୀ ଘଉଡ଼ାଇ ଦେଲ। ନାରୀକେ ଚାଣ୍ଡାଳୁଣୀ ବୋଲି କରି ଘଉଡ଼ିଛନ୍। ଯେତେବେଲେ ତାଙ୍କ ସ୍ୱୟଂବର ହେଇଥିଲା, ବରୁଣ ରାଜା ସ୍ୱୟଂବର କରିଥିଲେ, ସେତେବେଲେ 10ଟା ଦୋଷ କ୍ଷମା ମାଗିଥିଲେ, ଗୁଟେ ବି ଦୋଷ ସହି ନାଇଁ ପାରଲେ। ଆର୍ ଲକ୍ଷ୍ମୀ ତମେ ଚାଣ୍ଡାଳୁଣୀ ହେଲ, ଆର୍ ଆମର ଘରୁ ପଳେଇ ଯାଅ, ବରଦୌଲକେ ଆର୍ ନାଇଁ ଆସବ। ଯେ ସେ ଚାଣ୍ଡାଳୁଣୀର ହାତେ ଯାଇକରି ମାଗି ଖିଆ ଦି ଭିକ୍ଷା କେନ୍ତା କରି ଖାଇଲେ ମାଝିକେ ତ ଛାଡ଼ବ, କାଁ ହେଲା ଯେ ସେ ମାଝିକେ ନେଇଯିବ? ଏ ମା, ଆଗୋ। କାଁ କରବୁ? ଆତ୍ମାକୁ ଆତ୍ମା ଦେସୁ ମରେ ପରମ ଆନନ୍ଦ ବିହରେ ବୋଲଛେ। ହେ, ବନେ ଜ୍ଞାନ ଅଛେ ମାମୁ। କାଣା ଜଣା ପଡୁଛେ। ନେକ୍ସଟ ପାର୍ଟିରେ କୃଷ୍ଣ ବାହାରେ ବି ରହିଥା, ତୋର ମୋର ଭେଟଘାଟ ହେମା। ମାମୁ ଗୋ, ଆଗୋ ମାମୁ, ଆଗୋ ଏ କଳି ଯୁଗରେ ଆର୍ ଜଗନ୍ନାଥ ରୂପେ ମୋର ଲକ୍ଷ୍ମୀ ଘଉଡ଼ାଇ ଦେଲ। ଲକ୍ଷ୍ମୀ ତାଙ୍କର ବାପା ବରୁଣ ରାଜାର ଘରକେ ବି ନାଇଁ ଗଲେ। ଯଦି ମୋର ବାପାର ଘରକେ ଯିବି, କାଲକେ ଆସବେ, ଆର୍ ମୋର ବାପା ସାଙ୍ଗେ ସାଙ୍ଗେ ବଟେଇ ଦେବେ ମତେ ମୋର ସ୍ୱାମୀର ସହିତ ବଇଲେ। ଲକ୍ଷ୍ମୀ କାଁ କଲେ ଜାନିଛ? କାଁ କଲେ? ମାମୁ ଗୋ, ସିଧା ବାଲିବନ୍ଧା ଗ୍ରାମକେ ଗଲେ। ସେହି ବାଲିବନ୍ଧା ଗ୍ରାମରେ ବିଶ୍ୱକର୍ମାକେ ଡାକି ମନ୍ଦିର ନିର୍ମାଣ କଲେ। ମାମୁ ଗୋ, ଇମାନେ କାଁ କଲେ ଜାନିଛ? ଇ ଦିର୍ଭିକିଆ, କାଙ୍ଗାଲିଆ, ବିଟିଲିଆ, ହେଥିଲାଗି ତ ବିଟାଲିଆ ବୋଲି କହେସନ୍। ମା ହା। ଇମାନେ ଗଲେ ସେହି ଲକ୍ଷ୍ମୀ ନିକେ, ସେ ଚାଣ୍ଡାଲୁଣୀ ନିକେ ଗଲେ। ଆର୍ ଆମର ଭୁଲ ହେଇଗଲା ଲକ୍ଷ୍ମୀ, ଆସ ଆମର ବଡ଼ଦେଉଲକେ ଯିମା ବୋଲେ ବିଟିଲିଆ। ଏ ମା, କାଁ କରବୁ? ହେଥିଲାଗି ସ୍ତ୍ରୀ ହଉଛେ କିଏ ଜାନିଛ? କିଏ? ଘରର ଲକ୍ଷ୍ମୀ। ହଁ। କେଭେ ବି ଲକ୍ଷ୍ମୀକେ କୁଭର୍ତ୍ସନା ନାଇଁ କରବ। ଯଦି କୁଭର୍ତ୍ସନା କଲ, ସବୁଦିନ ଲାଗି ତଲେ ଲୁପ୍ତ ହେଇଯିବ। ଏ ମା, ମୁଇଁ ହେନ୍ତା କେଭେ ନାଇଁ କରେ ଗୋ। ମା, ତମେ ତ ପକ୍କା ହିସଲିଆଟା ଗୋ। ମୁଇଁ ପୁରା ଗେଲ କରସି ପୁରା, ମୁଇଁ ପୁରା ଗେଲେଇ ରାନୀ ବୋଲି ଡାକସି। ହେ, ହେ। ଏଇ। ମାମୁ ଗୋ, ଆଗୋ ପିଲା ପଚରେ ଜନ ଜନ କଥା କହିଦେମା। କହିଦେ, କହିଦେ। ଆଗୋ ଶୁଣ ଶୁଣ କଳା କାହ୍ନୁ, ମୋର ଶଙ୍ଖ ଚକ୍ରଧର। ଆରେ ପ୍ରଶ୍ନକୁ ଉତ୍ତର ତୋର, ଆର୍ ଶୁଣ ଦାମ୍ବୋଦର। ଆମେ ନକ୍ଷତ୍ର, ଆ ଦୃଷ୍ଟି ନାମେ ଯୋଗ। ଆରେ ବୁଝାଇଣ କହିଦେଲି, ହେ ରାଧା ମାଧବ। ଆଗୋ ବାର ଦଣ୍ଡ ଲଳିତା ଭୋଗ ଲାଗିଥିଲା ତହିଁ। ଆରେ ବୁଝାଇଣ କହିଦେଲି, ଆଗୋ ଭାବଗ୍ରାହୀ। ଆଗୋ ସଭ୍ୟରାଣୀ ନାଭି ମୋର, ଆର୍ କରିଲେ ଛେଦନ। ବୁଝାଇଣ କହିଦେଲି, ଆହେ ଭଗବାନ। ଆଗୋ ସେହି ନାଭି ହୋଇଥିଲା ତେଲି ସର୍ପ ଜାଣ। ଆଗୋ ସେହି ନାଭି ହୋଇଥିଲା ତେଲି ସର୍ପ ଜାଣ। ମାତାର ଯେ ପୁଷ୍ପ ହେଲା, ଆର୍ ଯୋକ ପରିମାଣ। ମାମୁଁ ଗୋ, ଆଗୋ ପିଲା, ପିଲା କହିଥିଲେ ତମେ କେନ୍ ଦିନ ଜନ୍ମ ହେଇଥିଲ? ଆଶ୍ୱିନ ମାସ କୃଷ୍ଣ ପକ୍ଷ ଅଷ୍ଟମୀ ତିଥିରେ ମୁଇଁ ଜନ୍ମ ହେଇଥିଲି। ମୋର୍ ମା ମାନେ ଆଶ୍ୱିନ ମାସ ଗଲା, ପୁଅ ଜୁତିଆ ଦିନ ଯେନ୍, ପୁଅ ଜୁତିଆ କରିଥିଲେ ମୂଳା ଅଷ୍ଟମୀ ପୂଜା ଯେନ୍, ସେହି ଅଷ୍ଟମୀ ଦିନ ମୁଇଁ ଜନ୍ମ ହେଇଥିଲି। ଆଶ୍ୱିନ ମାସ କୃଷ୍ଣ ପକ୍ଷ। ମାମୁଁ ଗୋ, ସେଦିନ ଥିଲା ବୁଧବାର। ମୂଳା ନାମେ ନକ୍ଷତ୍ର, ଦୃଷ୍ଟି ନାମେ ଯୋଗ, ବାର ଦଣ୍ଡ ଲିତା ଭୋଗ ଲାଗିଥିଲା। ସବୁ ଲାଗିକି ତମେ ହେଇଛ ବାବୁ। ହେ ଗୋ ମାମା, ମାମୁଁ ଗୋ, ସଭ୍ୟାରାଣୀ ସୁନାର ଶାମୁକା ଧରଲେ, ମୋର୍ ନାଭିକେ କାଟଲେ, ସେହି ନାଭି ହେଲା ମୋର୍ ତେଲି ସର୍ପ, ମୋର୍ ମାତାର ପୁଷ୍ପ ହେଲା ଜକ। ପିଲା ପଚରେଛନ୍, ତୁମର ମା କିଏ, ବୁଆ କିଏ? ମନ ଦେଇକରି ଶୁଣୁଥ। ଆଗୋ ଦୂତିକା ବୋଲନ୍ତି ଶୁଣ ମୋହନ, ଯାହା ପଚାରିଲ ଦେବି ପ୍ରମାଣ। ସୁରେଶ ଗନ୍ଧର୍ବ ମୋହର ପିତା, ସୌଭାଗ୍ୟବତୀ ମୋର ଅଟଇ ମାତା ଗୋ, ଶୁଣ ଦେଉଛି ବୁଝାଇ। ଆର୍ ହିଙ୍ଗୁଳା ଗ୍ରାମରେ ଆର୍ ଜନ୍ମିଲି ସେଠାରେ। ମାମ, ମୋର୍ ଗାଁ ହଉଛେ ହିଙ୍ଗୁଳା, ମୋର୍ ଜିଲ୍ଲା ହଉଛେ ଗୋପପୁର। ଆଗୋ ହିଙ୍ଗୁଳା ଗ୍ରାମରେ ଆର୍ ଜନ୍ମିଲି ସେଠାରେ। ତେଣୁ ତୁମ୍ଭଠାରେ ଭକ୍ତି ଗୋ ମୋହନ, ଯୁଗେ ଯୁଗେ କର ମୁକ୍ତି। ଆବର କହନ୍ତି ଦୂତିକା ସହି, ଆବର କହନ୍ତି ଦୂତିକା ସହି, ପୁତ୍ରଙ୍କର ନାମ ଦେଉଅଛି କହି। ଉଦ୍ଧବ ଖଲ୍ୟକାର ମୋ ପୁତ୍ର ଜାଣ, ଆର୍ ଭୈରବ ପତି ମୁଇଁ ଦେଲି ପ୍ରମାଣ ଗୋ କହିଲି ମୁହିଁ ବୁଝାଇ। ଆର୍ ପ୍ରଶ୍ନକୁ ଉତ୍ତର ଆର୍ କହିଲି ତୁମର, ରାଧାପୁର ଯିବି ନାହିଁ ଗୋ କହ୍ନେଇ। ଗୁଟେ ରାଜି ତପ ହୋଇ ରେ ମା ଥୋଇ, ବ୍ରହ୍ମବୈବର୍ତ୍ତ ପୁରାଣ ଦେଖିବ ଯାଇ। ମାମୁଁ ଗୋ, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀରେ ଗଣିତା, ବେନି ପୁତ୍ର ତୁମ୍ଭ ବ୍ରହ୍ମରୁ ଉଦ୍ଭବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷାକାରୀ। ଆର୍ ଖଲ୍ୟକାର ଯାଇ ମୋର ବିବର ଖୋଲିଲେ, ଆଗୋ ଖଲ୍ୟକାର ଯାଇ ମୋର ବିବର ଖୋଲିଲେ, ଖାଣ୍ଡବ ବନରେ ରହି ରେ ମା ଥୋଇ, ସ୍ୱୟଂ ପ୍ରଭୁ ଅଟୁ ତୁହି, ସ୍ୱୟଂ ପ୍ରଭୁ ଅଟୁ ତୁହି ରେ ମା ଥୋଇ। ଆଦ୍ୟ ପର୍ବ ମହାଭାରତ ଦେଖ ଯାଇ। ମାମୁଁ ଗୋ, ଦିନେ ପିଲା କାଁ କରିଥିଲେ ଜାନିଛ କାଁ? ମତେ ରାଧା ନିକେ ପଠେଇଥିଲେ। ରାଧା କାଁ କରିଥିଲେ ଜାନିଛ? ତାଙ୍କର ସାଜ ଅଳଙ୍କାର ଯାକ ମତେ ପିନ୍ଧେଇ ଦେଇଥିଲେ। ଇ ପିଲା ନାଇଁ ଚିହ୍ନି ପାରିଲେ। ଇଟା ନ ରାଧା ବେଲେ କାମ ତରରେ ପିଲାର ସାଙ୍ଗେ ମୋର ରାସ ହେଇଥିଲା ମାଧବୀ ଲତା ତଳରେ। ତାଙ୍କର ବ୍ରହ୍ମରୁ ମୁଇଁ ଦୁଇଟା ଛୁଆ ପାଇଛେ। ଅକ୍ଷ ବ୍ରହ୍ମ କେବେ କ୍ଷୟ ନାଇଁ ହୁଏ। ଉଦ୍ଧବ ଗଲେ ଇନ୍ଦ୍ରଭୁବନକେ, ଖଲ୍ୟକାର ମହାଭାରତ ଯୁଦ୍ଧରେ ଯେତେବେଳେ ଦୁର୍ଯ୍ୟୋଧନ ଯଉଶାଳ ଭିତରେ ରଖିଥିଲା, ସେଇ ବିବର ଖୋଲିଥିଲା ଆର୍ ପଞ୍ଚୁ ପାଣ୍ଡବକେ ରକ୍ଷା କରିଥିଲା। ହେଲା କି ନାଇଁ ପଚର ପିଲାକେ? ହେଲା ନ ଜାନୁ ଆମେ। ହେଲା ଗୋ।